ଶୀତୁଆ ଶୀତୁଆ ପାଗ୍‌ରେ ଚିକେନ୍ ଖାଇବାର୍ ମଜା ହିଁ ଅଲଗା। ଆଜି ଆମେ ବନାମା ଦେଶୀ ଷ୍ଟାଇଲ୍‌ରେ ଚିକେନ୍ ତରକାରୀ। ନମସ୍କାର, ଐଶ୍ୱର୍ଯ୍ୟାସ୍ କିଚେନ୍‌କେ ଆପଣମାନକୁ ଅନେକ ଅନେକ ସ୍ୱାଗତ। ଏନ୍ତା କରି ଥରେ ବନେଇକରି ଖାଇ ଦେଖୁନ୍, ବହୁତ ହି ଟେଷ୍ଟି ଲାଗ୍‌ବା। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ମୁଇଁ ପୁରା ସିମ୍ପଲ୍ ୱେରେ ହିଁ ବତେଇଛେଁ ଆଜିର୍ ରେସିପି। ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍, ସେୟାର କରବେ ଆର୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଚିକେନ୍ କରି ବନାବାର୍ ଲାଗି ମୁଇଁ ନେଇଛେଁ 600 ଗ୍ରାମର ଚିକେନ୍। ଚିକେନ୍‌କେ ବେଶୀ ଛୋଟ୍ ଛୋଟ୍ ପିସ୍‌ରେ କାଟିକରି ନି ଆନବେ, ଟିକେ ମିଡ଼ିୟମ୍ ସାଇଜ୍‌ର ପିସ୍ ଥିଲେ ଭଲ୍ ଲାଗ୍‌ସି। ଇ ରେସିପିକେ ବନାବାର୍ ଲାଗି ଇଟା ଆମକୁ ଦରକାର ଚାରିରୁ ପାଞ୍ଚଟା ମିଡ଼ିୟମ୍ ସାଇଜ୍‌ର କଟା ପିଆଜ, ତାପରେ କିଛି କୋଲା ରସୁଣ ଦରକାର, ଆଉ ରସୁଣକେ ଟିକେ ଛେଚି କରି ନେବେ। ତାର୍ ସାଙ୍ଗେ ଗୁଟା ମସଲା ଦରକାର। ମୁଇଁ ନେଇଛେଁ ଇଲାଚି, ଲବଙ୍ଗ ଆଉ ଗୋଲମରିଚ ଆଉ ତେଜପତ୍ତା। ତାର୍ ସାଙ୍ଗେ ନେଇଛେଁ ଅଦା ରସୁଣ ପେଷ୍ଟ। ତାର୍ ସାଙ୍ଗେ ଆମକୁ ଦରକାର ମସଲା, ବଟା ମସଲା, ଜିରା ଧନିଆର ପେଷ୍ଟ ଯେନ୍ଟା କି, ଆଉ ତାର୍ ସାଙ୍ଗେ ଟମାଟୋର ପେଷ୍ଟ। ତ ଚାଲୁନ୍, ଏବେ ଆମେ କଢ଼େଇ ବସେଇଦେମା ଗ୍ୟାସ୍‌ରେ। ଆଉ କଢ଼େଇ ଗରମ ହେଲା ପରେ ଦେଖୁନ୍, ମୁଇଁ ଇଟା ସୁରଷୋ ତେଲ୍ ନେଇଛେଁ। ଆପଣ ଯେକୌଣସି ତେଲ୍‌ରେ ଚାହେଁବେ ରାନ୍ଧି ପାରବେ, କିନ୍ତୁ ସୁରଷୋ ତେଲ୍‌ରେ ରାନ୍ଧିଲେ ଟିକେ ଟେଷ୍ଟ ଅଧିକା ଭଲ୍ ଲାଗ୍‌ସି। ଏବେ କଢ଼େଇରେ ତେଲ୍ ଦେଇଦେମା। ତେଲ୍ ଗରମ ହେଲା ପରେ ଏବେ ସବୁତକ ଚିକେନ୍‌କେ ଲଗେଇଦେମା ଆଉ ଟିକେ ଟାଇମ୍ ଫ୍ରାଏ କର୍ମା। ଦେଖୁନ୍, ମୁଇଁ କେନ୍ତା ଫ୍ରାଏ କରୁଛେଁ ଯେ। ଆଉ ଏବେ ଢାଙ୍କୁଣୀକେ ଢାଙ୍କିଦେମା ଆଉ ଟିକେ ଟାଇମ୍ ଫ୍ରାଏ ହେବାର୍ ଲାଗି ଛାଡ଼ିଦେମା। ଆଉ ମଝିରେ ମଝିରେ ଏନ୍ତା, ମାନେ ପାତିଆରେ ଏନ୍ତା ଘାଣ୍ଟୁଥିବେ, ନାଇଁ ତ ପୁଡ଼ିଯିବା। ଆଉ ସବୁ ସାଇଡ଼୍‌ରେ ଭଲ୍ ହେଇକରି ଭାଜି ନେବେ। ଦେଖୁନ୍, 5ରୁ 7 ମିନିଟ୍ ଗଲା ପରେ ଆମର୍ ଚିକେନ୍ ପୁରା କେନ୍ତା ରେଡ଼୍ ରେଡ଼୍ ହେଇକରି ସବୁ ଭାଜି ହେଇଯାଇଛେ, ଭଲସେ ଫ୍ରାଏ ହେଇଯାଇଛେ। ଏବେ ଚାଲୁନ୍, ଏଟାକେ ସବୁ ଗୁଟେ ବଲ୍‌ରେ ଟ୍ରାନ୍ସଫର୍ କରିଦେମା। ଆଉ ଯେନ୍ ବାକି ରହିଥିଲା ତେଲ୍, ସେଥିରେ ସବୁ ଗୁଟା ମସଲା ପକାମା। ତାରପରେ ଏଥିରେ ତେଜପତ୍ତା ଏଡ୍ କର୍ମା ଆଉ ଟିକେ ଟାଇମ୍ ଭାଜ୍ମା। ଟିକେ ଟାଇମ୍ ଭାଜି ସାରିଲା ପରେ ଛେଚା ରସୁଣକେ ପକାମା ଆଉ ସେଟାକେ ରେଡ଼୍ ହେବାର୍ ତକ୍ ଭାଜ୍ମା। ଆଉ ଟିକେ କଲର୍ ଯେନ୍ତା ଚେଞ୍ଜ ହେବା, ତାରପରେ ଯେତେ ଆମେ କାଟିଥିଲା ପିଆଜ ସବୁକେ ଦେଇଦେମା। ଆଉ ଫିର୍ ତାକେ ପିଆଜକେ ରେଡ଼୍ ହେବାର୍ ତକ୍, ବ୍ରାଉନ୍ କଲର୍ ହେବାର୍ ତକ୍ ଭାଜ୍ମା। ଦେଖୁନ୍, ଆମର୍ ପିଆଜର ବି କଲର୍ ଚେଞ୍ଜ ହେଇ ଆସ୍ଲାନ, ପୁରା ବ୍ରାଉନ୍ ବ୍ରାଉନ୍ ହେଇଯାଇଛେ। ଆଉ ଏବେ ଏଥିରେ ଏଡ୍ କର୍ମା ହଳଦୀ ଗୁଣ୍ଡ। ତାପରେ ଏଡ୍ କର୍ମା ବଟା ମସଲା ଯେନ୍ଟା ଥିଲା, ଜିରା ଧନିଆର ପେଷ୍ଟ। ଆଉ ଏଟାକେ ଏବେ ଟିକେ ଭଲସେ ଭାଜି ନେମା। ତାରପରେ ଏଥିରେ ଦେମା ଲୁଣ। ଆଉ ଫେର୍ ଥରେ ଏଟାକେ ଭାଜ୍ମା। ଦେଖୁନ୍, ପୁରା ଭାଜି ହେଇଗଲାନ ଆମର୍ ମସଲାଟା। ଏବେ ଦେମା ଅଦା ରସୁଣ ପେଷ୍ଟ। ଆଉ ଏଟାକେ ବି ଭଲ୍ ଭାବେ ମିଶେଇ ନେମା ଆଉ ଟିକେ ଟାଇମ୍ ଭାଜ୍ମା। ଭାଜ୍ଲା ବେଲେ ଏନ୍ତା ହାତ୍ ଚଲଉଥିବେ, ନାଇଁ ତ ସବୁ ମସଲା ଲାଗିକରି ପୁଡ଼ିଯିବା। ପୁଡ଼ିଗଲେ ତରକାରୀର ଟେଷ୍ଟ ଟିକେ ବି ଭଲ୍ ନି ଆସେ, ପୁଡ଼ା ପୁଡ଼ା ଲାଗ୍‌ବା। ଦେଖୁନ୍, ଆମର୍ ମସଲା ଭାଜି ହେଇ ଆସ୍ଲାନ। ଆଉ ଏବେ ଏଥିରେ ଆମେ ପକାମା ଫ୍ରାଏ କଲା ଚିକେନ୍ ସବୁ, ଆଉ ଫେର୍ ଟିକେ ଟାଇମ୍ ଭାଜ୍ମା। ମସଲା ସାଙ୍ଗେ ଚିକେନ୍‌କେ ଏନ୍ତା କରି ଟିକେ ଭାଜି ଦେଲେ ଟେଷ୍ଟଟା ଆହୁରି ଟିକେ ବଢ଼ି ଯାଏସି ଆର୍ ଟିକେ ଭଲ୍ ବି ଲାଗ୍‌ସି। ଆଉ ଦେଖୁନ୍, ଟିକେ ଭାଜି ହେଇ ସାରିଲା ପରେ ଇଟା ଏବେ ଆମେ ଟମାଟୋ ପେଷ୍ଟ ଯେନ୍ କରିଥିଲା, ସେଟା ଏଡ୍ କରିଦେମା ଆଉ ଭଲ୍ ଭାବେ ମିକ୍ସ କରିଦେମା ଆଉ ଟିକେ ଟାଇମ୍ ଛାଡ଼ିଦେମା କୁକ୍ ହେବାର୍ ଲାଗି। ତାପରେ ଟିକେ ଟାଇମ୍ ଗଲା ପରେ ଏବେ ଆମେ ପାଣି ଟିକେ ଟିକେ ଏଡ୍ କର୍ମା ଆଉ ତାକେ ଟିକେ ଭାଜ୍ମା। ମିନିଟେ 2 ମିନିଟ୍ ଏନ୍ତା କରି ଭାଜି ସାରିଲା ପରେ ଆଉ ଟିକେ ଅଧିକା ପାଣି ଏଡ୍ କର୍ମା, କାଏଁ ହେଲେ କି ଆମକୁ ଗ୍ରେଭି ବନାବାର୍ ଅଛେ। ତାପରେ ଏବେ ଢାଙ୍କୁଣୀ ଢାଙ୍କି କରି ଟିକେ ଟାଇମ୍ ସିଝବାର୍ ଲାଗି ଦେମା। ଢାଙ୍କୁଣୀ ଢାଙ୍କି କରି 4ରୁ 5 ମିନିଟ୍ ସିଝବାର୍ ଲାଗି ଦେମା। ଆଉ ଏବେ ଦେଖୁନ୍, 4ରୁ 5 ମିନିଟ୍ ହେଲା ପରେ ଆମର୍ ଚିକେନ୍ ରେଡ଼ି ହେଇ ଆସ୍ଲାନ। ଆଉ ଚିକେନ୍ ଟିକେ ସିଝିଗଲା ପରେ ଏବେ ଆମେ ଏଭରେଷ୍ଟ ମସଲା ଦେମା, ଏଭରେଷ୍ଟର ମିଟ୍ ମସଲା, ଯେନ୍ଟା କି ଚିକେନ୍ ମସଲା। ଆଉ ଭଲ୍ ଭାବେ ଟିକେ ମିକ୍ସ କରିଦେମା ଆଉ ଟିକେ ଟାଇମ୍ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ମଝିରେ ମଝିରେ ଏନ୍ତା ଥରେ ଥରେ ଏନ୍ତା ଘାଣ୍ଟୁଥିବେ, ନାହେଁ ତ ସବୁ ତଲେ ଲାଗିଯିବା ବେଲେ ପୁଡ଼ିଯିବା। ଆପଣମାନେ ଚାହିଁଲେ ଇଟାକେ ଏନ୍ତା ମାନେ ରୁଟି ସାଙ୍ଗେ ବି ଖାଇପାରବେ, ଭାତ୍ ସାଙ୍ଗେ ବି ଖାଇପାରବେ, ଯେନ୍ତା କରି ଖାଇଲେ ବି ଭଲ୍ ଲାଗ୍ସି। ଆଉ ଦେଖୁନ୍, ପୁରା ଗ୍ରେଭି ବି ବନିଛେ। ଦେଖୁନ୍, ଆମର୍ ଚିକେନ୍ କରି ଏବେକା ପୁରା ରେଡ଼ି ହେଇଗଲାନ। କଲର୍ ବି ପୁରା ଚେଞ୍ଜ ହେଇଯାଇଛେ। ଆଉ କେନ୍ତା ଗ୍ରେଭି ବନିଛେ ଦେଖୁନ୍। ଆଉ ସବୁ ବି ପୁରା କେନ୍ତା ସିଝି ଯାଇଛେ ଭଲ୍ ଭାବେ। ଆମର୍ ଚିକେନ୍ ତରକାରୀ ଏବେ ବନିକି ରେଡ଼ି ହେଇଯାଇଛେ, ତ ଚାଲୁନ୍ ଗ୍ୟାସ୍ର ଫ୍ଲେମ୍ ଅଫ୍ କରିଦେମା। ଆପଣମାନେ ନିଶ୍ଚୟ ଥରେ ବନଉନ୍ ଇ ରେସିପିକେ, ଆଉ କେନ୍ତା ଲାଗଲା ଯେ ମୋର୍ ସାଙ୍ଗେ ସେୟାର କରିବେ। ଆଜି ଲାଗି ରହୁଛେଁ, ଫିର୍ ଦେଖା ହେମା ଆର୍ ଗୁଟେ ନୂଆ ରେସିପି ସାଙ୍ଗେ। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ରହେଲି, ନମସ୍କାର, ବାଏ ବାଏ, ଜୟ ଜଗନ୍ନାଥ।